ଅଛନ୍। ଓ ଇଟାନେ ଫାଙ୍କା ହେ। କାଁ କରବ ପରେ? ମାଲ୍ ଗୁଟେ ସେଟିଂ କରିଛେଁ ଯେ, ହେଟା ଫିର୍ ମାଝିଟେ। ଟୁକେଲ୍ ହେଲେ ଗୁଟେ ଚଲତା, ତାର୍ ଗୁଟେ ଏଖେନ୍ ପିଲା ଛୁଆ ଅଛେ, ଏଖେନ୍ ବର୍ଥଡେ ଅଛେ, ବର୍ଥଡେ ଥି ଏଖେନ୍ କେକ୍ ଆନି କହିଛେ, ହେଲେ ନି ଗଲେ ଚଲେନି। ଇଦି ଫିର୍ ମିଠା କହିଛେ, କେନ୍ତା କରି ହେସି ଯେ। ଓହୋ, ସେ ଗୋପାଲକେ ଫୋନ୍ କଲେ ଜନା ପଡ଼ବା। ମୁଇଁ ତାର୍ ବେଲେ କେତେ ସାଙ୍ଗ ଦେଇଛେଁ, ମୋର୍ ବେଲେ ଯଦି ସାଙ୍ଗ ନି ଦେଲେ, ମୁଇଁ ଏଖେନ୍ ଟିକେ ଫୋନ୍ କରବି। ଶୁଇଲା ବେଲେ। ଏ ବୁଆ, ଦୁଃଖ ହଉଛେ ବୁଆ, ଏଇଟା ମୋର୍ ଗୋଡ଼ ହାତ ସବୁ। କାଲକା ପରେ ମୋର୍ ଗର୍ଲଫ୍ରେଣ୍ଡ ନେକେ ଯାଇଥିଲି ଭେଟ ହେବାର୍ କେ ଯେ ବୁଆ, ମାଡ଼, ନି କହ, ସେ ମାଡ଼, ଏଇଟା କେନ୍ତା ହେଇଗଲା? ଏ ବୁଆ ଗୋ, ମୋର୍ ଗର୍ଲଫ୍ରେଣ୍ଡ ତାର୍ ଭାଇ ପିଟିଥିଲେ ବୋଲିଛନ୍ ଇଟା। ମତେ ଯେତ୍କି ପିଟି ଦେଇଛନ୍ ଯେ ନି ଗୋ। ତାର୍ ଭାଇ ପିଟିଥିଲେ ପଛେ ମୋର୍ ଶଲା ହେଲେ ପିଟଲା କହିଥିତି। ଏଟା ପୁଲିସ୍ ମାନେ ପିଟି ଦେଇଛନ୍ ମତେ ରାତି କାଲକା। ଏ ବୁଆ ଗୋ, ମୋର୍ ଗୋଡ଼ ପୁରା ଫୁଲି ଯାଇଛେ ଇଟା। ଏ ବୁଆ, ଉଫ୍। କାଲ୍ ଲକଡାଉନ ଥିଲା, ରାତି କା ପଲେଇ ଯାଇଥିଲି ବୁଆ। ଭେଟ୍ ହେଇକରି ଆଇଲା ବେଲକେ ନି କହ, ଦୁଃଖ ହଉଛେ। ଚାଲି ନି ପାରବାର୍। ସିଲେଟ୍ ବାହାର କର। କାଁ ହେଲା ଯେ ଏନ୍ତା ଲାଗୁଛେ? କାଁ ହେଲା ଯେ? ଓ ହ୍ୟାଲୋ। ଭୀମା କହୁଥିଲୁ? ଏ ବାବୁ, ମୋର୍ ହାତ ଗୋଡ଼ା ନି ଚଲବାର୍ ରେ ବୁଆ। ଇଟା ଫୁଲି ଫୁଲା ଗଲା ନ ସବୁ, କାଁ ହେଲା ଯେ? ମୋର୍ ହାତ ଗୋଡ଼ ନି ଚଲବାର୍। ନି ଚଲବାର୍ ବୁଆ, ମୁଟେ ନି ଚଲବାର୍। କାଁ ହେଲା? ହାତ ଗୋଡ଼ ନି ଚଲବାର୍? ଚାଲି ନି ପାରବାର୍? ରହ। ମୁଇଁ ଏଖେନ୍ ଯାଉଛେଁ ରହ। ଆଇବୁ? ଆଇବୁ ତୁଇ? ହଁ? ଆ, ଆ, ନେ ଆ, ଜଲଦି ଆ। ଆ। ଉଠି ପାରବି ହେଲେ ଯିବି ବୋ, ଉଠି ପାରଲେ କାଏଁ କରବି ରେ ବାବୁ? ଆ। ହଁ, ହଁ, ରଖୁଛେଁ। ଯେନ୍ତା ହେଲେ ଯିମା, ରହ। ମୁଇଁ ରଖୁଛେଁ, ହେଁ? କାଟୁଛେଁ? ହଁ। ଇ, ଶୁଇଛେ। ଏ, ଏ ଗୋପାଲ, ଗୋପାଲ, ଉଠ। ହେଁ, ଆଇଲୁ କା ବୋ? ହେଁ? ଆ। ହଇ ବୋ, ଇଟା କାଁ ହେଲା ଥିଲା ହୋ ତୋ? ଆ, ବସ୍, ବସ୍, ଇନେ ବସ୍ କହେବି, ଆ, ବସ୍। ରହ, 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 ବସୁଛେଁ। ମୁଇଁ ଫିର୍ ଏତ୍କି ଦୂରରୁ ଆସ୍ଲି ବୋ ତୋର୍ ଲାଗି। ଇଟା କାଁ ହେଲୁ? ହେଁ? ଇଟା କାଁ ହେଲୁ? ଛି ଆଉ। ଇଟା ଫୁଲି ଫୁଲା ଯାଇଛେ ଯେ। କେନ୍ଟା ଇଟା କହୁଛୁ? ହଁ। ଏ ବୁଆ ନି କହ, ସେ କଥା ଆଉ ତୁଇ ନି କହ। କାଁ ହେଲୁ? ଗୁହେ ହେଇଯାଇଛେ, ଇଟା ଫୁଲି ଗଲା ନ, ଶୁନ୍ ତ। ହଁ। କାଏଁ କାଁ ବୋଲଛୁ? ହଁ। ସେ ତୋର୍ ବହୁ? ହଁ। ତା ନେକେ ଭେଟ୍ ହେଇକେ ମୁଇଁ ଗଲି ବୋଲଛୁ। ଯାଇଥିଲୁ। ଆଉ? ହେଲେ? ଭାଗି ତ ଦେଲି ଗା ବାବୁ ଗଲା ବେଲେ। ହଁ। ଭେଟ୍ ଘାଟ୍ ହେଇକିରା ମୁଇଁ ଯେତେବେଲେ ଆଇଲି। ହଁ, ହଁ। ନି କହ, ପୁଲିସ ଘେର କରିଦେଲେ ମତେ ପୁରା। ତୁଇ ଆଉ ଏନ୍ତା ନାଇଁ ଯିବୁ, ଏନ୍ତା ଭୁଲ ଆଉ ନାଇଁ କରବୁ। ଦେଖ ତ, ଇଟା। ଏ ବୁଆ, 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 ନି ଛି ବୋ। ଛକି କାଏଁ ଫିର୍ ଡର ଲାଗୁଛେ? ନି ଛି ବୋ, ଫୁଲି ଗଲା ନା ଇଟା ବୋ, ଫୁଲି ଗଲା ନା। ତୋତେ କେନ୍ତା ଲାଗିଗଲା ବୋ? ଏ ଶୁନ୍ ତ। ହଁ। କାଁ ହେଲା ଯେ ତୁଇ ଆଇଛୁ କହ? ସେନ୍କେ ଯିମା ବୋଲୁଥିଲି। କେନ୍କେ? ସେନ୍କେ, ସେ ଗୁଟେ ସେଟିଂ କରିଛେଁ ଯେ। ତୋର୍? ହଁ, ସେ ବର୍ଥଡେ ଅଛେ। ଆଏଁ? ବର୍ଥଡେ। କେକ୍ ଘିନିଛେଁ। ଘିନି ପକାଲ ନା? ଘିନିଛେଁ। ଲେକିନ୍ ସାଙ୍ଗ ଗୁଟେ ଖୋଜୁଛେଁ, ତୋର୍ ବେଲେ ସାଙ୍ଗ ଦେଇଛେଁ। ହଇଗା, ତୁଇ ଖୁବ୍ ସାହାଯ୍ୟ କରିଛୁ ରେ ବାବୁ। ଦେଖ, ତୋର ବେଲେ ଏତ୍କି ସାହାଯ୍ୟ କରିଛେଁ। ନି କହ। ଟିକେ ମୋର୍ ବେଲେ ବି ଟିକେ ସାହାଯ୍ୟ ନି କଲେ କେନ୍ତା ଲାଗ୍ବା କହ? ନି ଗା, କାଁ କରବୁ? ଫିର୍ ଦେଖ, ମିଠେଇ, ମିଠେଇ ଫିର୍ କହିଛେ। ହେଟା ବି ଘିନିଛୁ? ହଁ। ଆଉ ଗୁଟେ କଥା, ଦେଖ, ମୋର୍ ଦୁଃଖ ଯେତ୍କି ହେସି କି ନି, ହଁ। ସହଯୋଗ କରସି ବୋ ବିଜୁଳି। ହଇଗା, ମୁଇଁ ଜାନିଛେଁ ବୋ। ଜାନିଛୁ ତ? ଜାନିଛେଁ, ଜାନିଛେଁ। ହଁ। କାଁ କରବୁ? ମାଝି ଥିଲେ ଫିର୍ କାଁ କରବୁ? ହଇ। ଏ ତାର୍ ବର୍ଥଡେ ଅଛେ, ଯିମା। ମୋର୍ ଟା ବୋଧେ ସହଯୋଗ ନି କରେ ବୋ, ଆଦେ ମାର୍ ଖାଇବି ତାର୍ କାଜେ। ନି କରବା, ମୋର୍ ଗୋଡ଼େ ଫୁଲି ଯାଉଛେ, ଏନା ମାରି ନି ହେବା ତ। କେନ୍ତା ହେଲେ ଗା, ଦେଇ ଲାଗବା ଚ। ଏ ବାବୁ, ଶୁନ୍ ତ। ହଁ। ଶୁନ୍, ଶୁନ୍। ହଁ। ଦେଖୁଛୁ ତ ଗା, ମୁଇଁ ଯାଇଥିଲି କାଲ୍ ରାତିକା। ହଁ, ହଁ। କାଲ୍ ରାତିକା ଯାଇଥିଲି ଯେ ମୋର୍ ହାଲତ କେନ୍ତା ହେଇଛି, ଦେଖୁଛୁ ତ। ହଁ ତ ବୋ, ଠିକ୍ କହୁଛୁ। ବୋଲେ, ଇ ଟୁକେଲ୍ ଧନ୍ଦାଥି ମୁଇଁ ଫେର୍ ଯାଇଥିଲି। ହଁ। ତୁଇ ଫେର୍ ଯିମା କହୁଛୁ। ହଁ। ବୋଲେ, ଇ ଧନ୍ଦାଥି ଗଲେ ଏନ୍ତା ମାଡ଼ ପଡ଼ସି ରେ ବାବୁ। କାଁ? ହେଥିର୍ ଲାଗି ମୋ ଦାଦା, ହଇ। ଇ ଟୁକେଲ୍ ମନର୍, ଇ ମାଝି ମନର୍ ପିଛା ନି ପଡ଼ବାର୍ କଥା।